ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍କେ। ଆଏଜ୍ କିନି ମୁଇଁ ଇଟା ରନ୍ଧାବାର୍କେ ଚାର୍ ଆଠ୍ ଦିନ୍ ଘାଏ ଲେଖା ଧୁଇ ନେସି, ଆଉ ଆମର୍ କିନି ସୁବିଧା ନାଇନ ପାଏନ୍ ବଟାବାର୍, ବେଲେ ମୁଇଁ କିନି ଖାଲି ପୁଛା ମାର୍ସି, ଆଉ ଏନ୍ତା ଅସ୍କଟ୍ ହେଇଥିଲା ନ କିନି, ବେଲେ ହେଥିର୍ ଲାଗି ଟିକେ ଇଟା ସବୁ ଆଡ଼କେ ଧୁଇ ନେସି ବୋଲଛେଁ, ଆଉ ଇଟା ଧୁଇ ନଉଛେଁ। ଗାଧି ଗୁଧା କରି ଆସ୍ଲି ଆଉ ଇନୁ ଦେବତା କରସୁଁ କିନି ବେଲେ ଅଗ୍ ଧେଁ, ବିନ୍ ଗାଧି କରି ଟାନ୍କେ ଧୁଇ ନାଇଁ ବନେ, ହେଥିର୍ ଲାଗି ଗାଧି ଗୁଧା କରି ଆସ୍ଲି ଆଉ ଇଟା ଧୁଇ ନଉଛେଁ। ସବୁଆଡ଼େ ଟିକେ ସାଫ୍ ରାଫ୍ କରି ନଉଛେଁ। ପାଏନ୍ ବର୍ଷିଥିଲା କିନି ବେଲେ ପାଏନ୍ ମାନେ ଗଲିଥିଲା, ଅସ୍କର୍ ହେଇଥିଲା। ଆଉ ସବୁଦିନି ରନ୍ଧାବାର୍କେ ଧୁଇ ନାଇଁ ହୁଏ, ମୁଇଁ ପୁଛା ମାର୍ସି। ଆଉ ପାଏନ୍ ବଟାବାର୍ ସୁବିଧା ନାଇନ। ଆଉ ଇଟା ଏନ୍ତା ଛଦାସି ଗୁଟେ ଠାନୁ ଆଉ ଗୁଟେ ଠାନ୍କେ ନେବ, ଫେର୍ ଦୁଆର୍ ନିକେ ବାହାର୍ କରା ଲାଗ୍ସି, ହେଥିର୍ ଲାଗି ମୁଇଁ ଖାଲି ପୁଛ୍ସି ନ ରନ୍ଧାବାର୍କେ। ଆଉ ଇଟା ସବୁକେ ଧୁଇ ନେଲି ଆଉ ଇଟା ଛେଦେଇ ନଉଛେଁ ପାଏନ୍କେ। ଆଉ ବଡ଼୍ଟେ ରନ୍ଧା ଘରେ କିନି ବେଲେ ଅଣ୍ଟା ପୁରା ଚେଇ ଯାଏସି ଏନ୍ତା ଧୁଇବ ବେଲେ। ଆଉ ଏଟା ପର୍ଛି ଏ ବେଲେ ରନ୍ଧା ଘରନୁ ପର୍ଛି ନିକେ ଆନବାର୍କେ ପଡ଼୍ସି, ଆଉ ଇନୁ ମୁଇଁ ଗ୍ୟାସ୍ ଥି ରାନ୍ଧ୍ସି, ଆଉ ହେନୁ ଇଥର ଚୁହ୍ଲି ନାଇଁ ରାନ୍ଧବାର୍ ନ କିନି, ବେଲେ ଜହ ଅସ୍କଟ୍ ବି ନାଇଁ ହେବାର୍। ଆଉ ପର୍ଛିନୁ ଫିର୍ ଦୁଆର୍ ନିକେ ନେବ ବେଲେ ବେଲ୍ ହେଇଯାଏସି। ଏଟା ସବୁ ପାଏନ୍ ଫିରି ସବୁ ଅସ୍କଟ୍ ଦୁଆର୍ ନିକେ ଆଏସି ବେଲେ ଦୁଆର୍ ବି ନାଇଁ ଧୁଇଲେ ଭଲ୍ ନାଇଁ ଦିଶେ। ବେଲେ ଏଟା ମଟର୍ ନୁ କିନି ମୁଇଁ ନଲ୍କେ ଲଗେଇନେଲି ଆଉ ପାଇପ୍ ଚଲେଇନେଲି, ଆଉ ଏଟା ଦୁଆର୍କେ ବି ଧୁଇ ନଉଛେଁ। ଆଉ ସବୁ ମଇଲା ଦୁଆର୍ ନୁ ଜମା ହେଲେ ସୁନ୍ଦର୍ ନାଇଁ ଦିଶେ, ହେଥିର୍ ଲାଗି ଅସ୍କଟ୍ ଜମା ହେଇଯାଏସି ସବୁ। ବେଲେ ଏଟା ସବୁ ପାଇପ୍କେ ଦେଖେଇ ନଉଛେଁ ଆଉ ଧୁଇ ନଉଛେଁ ସବୁ ଆଡ଼କେ ସଫା କରି କରି। ଆଉ ଲାଇନ୍ ଥିଲେ ବଢ଼ିଆ ଧୁଇ ହେସି, ନଲ୍ ଲଗେଇ ନେବ ବେଲେ ସବୁଆଡ଼େ ସାଫ୍ ହେଇଯାଏସି। ଆଉ ଚାର୍ ଆଠ୍ ଦିନେ ମୁଇଁ ଏନ୍ତା ଧୁଇସି। ଆଉ ଡେଲି ତ ଧୁଇ ନାଇଁ ବନେ, ରନ୍ଧା ଘର୍ ବଡ଼୍ଟେ ଏ ବେଲେ ସବୁ ଫିରି ଦୁଆର୍କେ ବାହାର୍ କରାବ ବେଲେ, ହେଥିର୍ ଲାଗି ମୁଇଁ ରନ୍ଧା ଘର୍କେ ପୁଛ୍ସି ନ ଖାଲି କଞ୍ଚା କପଡ଼ା ଥି। ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆମର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍କେ। ଆଉ ଟିକେ ଘର୍ ଘୁରା ଟିକେ ଧୁଇଲି ଆଜକା, ସଫା ଟିକେ କଲି। ଆଉ ଟିକେ ଅଠା ଲାଗଲା ବେଲେ ଟିକେ ବସଲି। ଆଉ ଇହାଦେ ଇଟା ଦୁକାନ୍କେ ଖୁଲିଛେଁ, ଛୋଟିଆ ଦୁକାନ୍ଟେ ଦିଶୁଥିବା। ଆଉ ଏଟା ବସିଛେଁ ଦୁକାନେ। ଆଜ୍ ହଉଛେ 10 ତାରିଖ। ଆଉ ଖରା ତ ଯେତେ କରୁଛେ ଯେ ନି କହନ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡ଼ିଓ। ଆଉ ଯେନ୍ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍, ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ତ ଭିଡ଼ିଓକେ ଲାଇକ୍ଟେ କରୁନ୍, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ମୋର୍ ଚ୍ୟାନେଲ୍କେ ଆଗକେ ବଢ଼ବାର୍କେ ମତେ ସପୋର୍ଟ କରୁନ୍। ତ ଚାଲୁନ୍ ଫିର୍ ଦେଖମା। ଆଉ ଏଟା କିନି ଧାନ୍ ଥି ଏଟା ମହାଲକ୍ଷ୍ମୀଙ୍କର୍ ଫଟୋ, ଜଗନ୍ନାଥ ଭଗବାନଙ୍କର୍, ଏଟା ମୁଇଁ ଦୁକାନେ ଉଲେଇଛେଁ। ଏଟା ଧାନ୍ ଥି ବନାଲା ହେଇଛେ, ଘିନିଥିଲି ଫଟୋକେ ମୁଇଁ। ଆଉ ଏଟା ବଜରଙ୍ଗ ବଲିଙ୍କର୍ ଫଟୋ ଗୁଟେ ବି ଅଛେ। ଆଉ ଏଟା ଛୋଟିଆ ଦୁକାନ୍ଟେ, ଏନ୍ତା ଟିକେ ଟିକେ ସାମାନ୍ ରଖିଥିସି, କମ୍ କମ୍ ରଖ୍ସି, ଆଉ ସରଲେ ଫେରି ଆନ୍ସି। ଏନ୍ତା ଏଟା ଛୁଆମାନଙ୍କର୍ ଖାଇବାର୍ ଜିନିଷ୍, ଡଟ୍ ପେନ୍ ମାନେ ଏନ୍ତା ସବୁ ଟିକେ ଟିକେ। ଏଟା କେକ୍, ଏଟା ଚକୋଲେଟ୍ ମାନେ, ଏଟା ସାବୁନ୍ ମାନେ, ଯେନ୍ଟା ବି ଚଲସି ଗାଁନୁ, ହେନ୍ତା ଜିନିଷ୍ ମାନେ ରଖ୍ସି। ଆଉ ବେଶୀ ତ ନାଇଁ ଆନେ। ଆଉ ଏଟା ଛୁଆମାନଙ୍କର୍ ଖାଇବାର୍ଟା ମାନେ, ଚକୋଲେଟ୍ ମାନେ, ଆଉ ଏନ୍ତା ଟିକେ ଟିକେ ସାମାନ୍। ଛୋଟେ ଦୁକାନ୍ ଏ, ଆଉ ଛୋଟେ କ୍ୱାର୍ଟର୍ ବି ଏଇଟା। ଏନ୍ତା ରଖିଥିସି ମୁଇଁ। ଆଉ ଏଟା ରାନ୍ଧି କରି ଘିନି ଆସ୍ଲେ ଫିର୍ ଆଏସି ଦୁକାନ୍କେ। ଆଉ ଏଟା ଦୁକାନ୍ର ଝରକା ଏ, ଇଆଡ଼ୁ ଘିନି ଆଏସନ୍ ବେଲେ ଡାକ୍ଲେ କିନି ଶୁନ୍ସି ରନ୍ଧା ଘରେ ଥିଲେ, ଆଉ କେତେବେଲେ ଶୁନି ବି ନାଇଁ ପାରେ, ପଲେଇ ଯାଏସନ୍। ଏନ୍ତା ସାମାନ୍ ମାନେ ଏଟା ରଖିଛେଁ ମୁଇଁ। ଏଟା ମୁଡ଼କୁ ଏଇଟା, ଆଉ ଏଟା ଚକୋଲେଟ୍ ଛୁଆମାନଙ୍କର୍। କମ୍ କମ୍ ରଖିଥିସି, ଆଉ ଏଟା ପୁଡ଼ିଆ ମାନେ ଏଇଟା। ଛୋଟିଆ ଗାଁଟିଏ, ଗାଁ ଗହଲି ଏଟା ଏନ୍ତା ପିଢ଼ା ମାନେ ଥିସି କିନି, ତ ସିଆନ୍ ସାଜନ୍ ମାନେ ଏଇଟା ବସିଥିସନ୍। ଆଉ କେନ୍ତା କରି ଦୁଇପହରଟା କଟି ଯାଏସି। ଦେଖୁନ୍, ମୋର୍ ଚ୍ୟାନେଲ୍ ଏତ୍କି ପରସେଣ୍ଟ ଦେଖୁଛନ୍, ହେଲେ 22% ମାତ୍ର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍। ଆଉ ଏଇଟା ତାସ୍ ଖେଲୁଛନ୍। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରୁନ୍, ଭିଡ଼ିଓକେ ବି ଲାଇକ୍ କରୁନ୍, ଆଉ ବହୁତ ମାତ୍ରାନେ ସେୟାର୍ ବି କରୁନ୍। ଆଉ ଏଇଟା ଏନ୍ତା ତାସ୍ ଖେଲସନ୍ ଗାଁ ଗହଲିନୁ ଦେଖୁନ୍, ଦୁଇପହର୍ ବି ଜନା ନାଇଁ ଯାଏ, କେନ୍ତା କରି କଟି ଯାଏସି। ତ ଭିଡ଼ିଓକେ ଇନୁ ରଖୁଛେଁ। ଆଉ ଗାଁ ଗହଲିନୁ ତ ଏନ୍ତା ଏ, ବସିକରି ଇଟା ଟାଇମ୍ ପାସ୍ କରୁଛନ୍। ଆଉ କାଁ କରବେ, ଏତେ ଖରା ବି କରୁଛେ, ଆଉ ଦୁଇପହର୍ ବି କଟି ଯାଏସି ଏନ୍ତା ଖେଲି ବୁଲି କରି। ତ ଭିଡ଼ିଓକେ ଇନୁ ରଖୁଛେଁ। ଟାଟା।